ହ୍ୟାଲୋ, ହାଏ, ନମସ୍ତେ। ଆମେ ଆଜି ବି ଚାଲିଲୁ ବୁଲି। ବୁଲି ଯାଇଥିଲୁ ଢେଙ୍କାନାଳ କନ୍ଦରସିଙ୍ଗା ଗାଁକୁ, ମୋ ଯା ଘର ଗାଁକେ। ତ ବହୁତ ମଜା, ବହୁତ ମସ୍ତି କଲୁ। ଫାର୍ଷ୍ଟ ଟାଇମ୍ ବହୁତ ଦିନ ପରେ ଯାଇଥିଲୁ ବୁଲି। ମୂର୍ତ୍ତିକେ ଦେଖିଲା ପରେ ଏବେ ଆମେ ଚାଲିଗଲୁ ମା'ଙ୍କର ପାଖେ। ଆର୍ ମା'ଙ୍କର ମୂର୍ତ୍ତି ଦେଖିଲା ପରେ, ଓ ଏତେ ସୁନ୍ଦର, ଏତେ ବଡ଼ ବଡ଼ ଷ୍ଟେଜ୍। ଏମାନେ ତ ଯେନ୍ ଆଡ଼େ ଦେଖିଲେ ଖାଲି ଫଟୋ ଉଠେଇବି, ଫଟୋ ଉଠେଇବି। ମା'କେ କିଏ ପଚାରେ? ହେଲେ ମୁଇଁ ମା'କେ ନ ଦେଖିନା ନାଇଁ ରହିପାରେ। ମୁଁ ପଳେଇଲି ଏକଲା ଲୋକ ମା'କେ ଦେଖବାର୍ ଲାଗି। ମା'କେ ଦେଖିଲି, କେତେ ସୁନ୍ଦର ପୁରା। ମୋବାଇଲରେ ଏମିତି, କିନ୍ତୁ ସାମ୍ନା ସାମ୍ନି ଦେଖିଲେ ଏତେ ପୁରା ଆଖି ଝଲସି ଯାଉଥାଏ। ଆଉ ଏଇ ଗେଟ୍ ମାନେ ତ ସବୁଠାନୁ ବେଷ୍ଟ ତ ଏଇ ଗେଟ୍ ହିଁ ଲାଗଲା। ବହୁତ ବଢ଼ିଆ ଲାଗଲା ଏଇ ଗେଟ୍, ଆଉ ବହୁତ ଡେକୋରେସନ୍ ବି କରିଥିଲେ। ଏନେ ତ ମା ମାନେ ଗୁଟେ ଆଡ଼ୁ, ମା ମାନେ ଛୁଆ ମାନକେ ଧରେଇ ଦଉଛନ୍ ଆର୍ ଗୁଟେ ଆଡ଼େ। ଏନେ ବହୁତଟେ ସେଲ୍ଫି ଜୋନ୍ କରିଥିଲେ, ସେଲ୍ଫି ଉଠେଇବାର୍ ଲାଗି। ଏଇ, କେମିତି ଲାଗିଲା କୁହ? ଭଲ ଲାଗିଲା। ବାବା ତମର। ମଣି, ଏଇ ମଣି, ମଣି। କେମିତି ଲାଗିଲା? ବଢ଼ିଆ ଲାଗିଲା। ବାପା, ଖାଲି ଆଇଗଲ? ଖାଇଯା, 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 ଖାଇଯା ରେ। ଖାଇବା ପୁଅ ହେଇଛୁ ଯଦି ଯା ତୁ ଖାଇଯା ରେ। ନହେଲେ ଅନେଇଥା ରେ, ନହେଲେ। ଖାଇଯା, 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 ଖାଇଯା ରେ। ଖାଇବା ପୁଅ। ଖାଇ ପିଇ ସାରିଲା ପରେ ଏବେ ବାହାରିଲୁ ଘରକେ। ହେଲେ ଏତ୍କି ଖାଇଲେ ପେଟ୍ ପୁରବା କେଁ? ଆଇସ୍କ୍ରିମ୍ ଗୁଟେ ଗୁଟେ ନେଇ ଖାଇଲେ ନେଇ ଚଲେ। ତ ଛୁଆମାନକେ ଆଇସ୍କ୍ରିମ୍ ଗୁଟେ ଗୁଟେ ଧରେଇଦେଲୁ, ଆମେ ବି ଗୁଟେ ଗୁଟେ ଖାଇଦେଲୁ। ଏମାନକେ ଦେଖ, ବାଟେ ଆଇଲା ବେଲେ ଗୋଡ଼ ଦୁଖଲା ଯେ ଗୁଡ଼ି ଗଦାନେ ବସିକିନା ଆଇସ୍କ୍ରିମ୍ ଚାଟରେ। ଏମାନେ ଏନ୍ତା ତୁରେ ଆଇସ୍କ୍ରିମ୍ ଖାଉଛନ୍ ଯେ, ଯେ ଦେଖିଲେ କହେବା, ଇ ଘରର ଛୁଆମାନେ କେବେ ଆଇସ୍କ୍ରିମ୍ ହିଁ ନେଇ ଖାଇବା ତାଲେ ଜୀବନେ। ମୋର୍ ଭିଡିଓ ଭଲ୍ ଲାଗୁଥିଲେ ନିହାତି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ କରିଦେବେ ନା, ଭୁଲବେ ନାଇଁ। ଟିକେ ପରା ହାଲିଆ ମାରଲୁ ଆରୁ ଗାଡ଼ି ଆଇଲାକେ ଫେର୍ ଘରକେ ପଲେଇ ଆଇଲୁ।